ଯେ ଯାହା ହେଲାନ ହେଲାନ, ମତେ ଆର୍ ଗୋପା ଗୁଲା ନାଇଁ କରନ। ଆର୍ କାଁ ହେଲା ହେଇଛ ଯେ ମତେ ଖୁଲା ଖୁଲି କରି କହିଦିଅ ଲୋ। ଏ, ନାଇଁ ଖିଜବା ବେଲେ କହେମି? କାକା। ସତେ ନାଇଁ ଖିଜ ତ। ସତେ ନାଇଁ ଖିଜେ କହ। ନାଇଁ ଖିଜେ ବସ, ଆର୍ କହିଦେଲେ ଟର୍ କରସ। କିଛି ନାଇଁ ଲୋ, କହ। କହିଦେସି ନା ଗୋ ମାଷ୍ଟର। ଆଲୋ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୋପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଆଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। ଆର୍ ତୁମଠାରେ ତାଙ୍କର ବଳିଛି ମନ, ସେ ତ ପୁରୁଷ ବ୍ରହ୍ମ। କାଇଁ, କାଇଁ ନାଇଁ ହେଲା କଥା ମାନେ କହସନ୍ କା, ମୁଇଁ ଅଲଗା କାଣା କହେବେ କାଁ ସେ ବୋଲୁଥିଲେ ଆମର। ହେ ମରବ ଯେ। ବୁଝଲ କି ନି? ମା ଗୋ, ନାକେ ମାଇକିନାଟେ ହେଇଛେ ଗୋ ନନା। ଉଲୁଲୁଲୁଲୁ ଚୁଟ୍ ବୋଇଲେ ନି ବୁଝବାର୍, ଦେଖ ତ। ଉଠେ ଦେଖା, ଦେଖବା, ଉଠେ ଦେ ମନ ନାକେ। ଡାଇରେକ୍ଟ କହେଲେ ବୁଝବେ। ଆଜି ଶ୍ରୀହରିର ସାଙ୍ଗେ ବିହାରୀ ବୁରଙ୍ଗେ ମକର ଲୋ ମକର। ଆଜି ଶ୍ରୀହରିର ସାଙ୍ଗେ ବିହାରୀ ବୁରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ତାଙ୍କ ନାମେ କହୁଁ ନ ପାଇଲ ଜରେ ନ କହୁଁ ଆଉ ଏ ବାଣୀ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଇ ଶୁଣିଲ ମକର। ହଁ। ସତେ। କାଁ ବୋଲସନ୍? କାଁ ଅଛି ଯେ ପାନ୍ ପିଇଲେ ମା ଗୋ? ଆର୍ କାଁ ଅଛି? ଆର୍ କାଁ ଅଛି? କାଁ ଅଛି? ଦେଖୁଛ କଇ ଭଞ୍ଜା ବତରା ମାନଙ୍କର୍ ନୁ ଛୁଆ ପିଲା ମାନେ ପୁରା ହେସନ୍ ଭାଇ ଖାଇ ଯେତେ ଜାଣିଛେ। ଆର୍ ଭଞ୍ଜା ବତରା ଅଶାନ୍ତି ଅଛନ୍। ଆ ଦେଖ, ମୋର୍ ଗୁଟେ ମାଇକିନାର ପଇସା ତିନିଟା ପରିବାର ଚଲଉଛେ। ଭଞ୍ଜା ବତରା ଅଶାନ୍ତି ଅଛନ୍, ଗହ ଅଛନ୍, ମହମ ଅଛନ୍। ନେ ହେଲା ଧର ଜୁଡ଼ସି। ନେ ହେଲା ଧର ଜୁଡ଼ସି। ହଁ। ଆର୍ ଇନ ଟାହାନେ ତିନିଟା ଟାପ, ଇନ ଟାହାନେ ତିନିଟା ଟାପ, ଇନ ଟାହାନେ ତିନିଟା ଟାପ। ନାଇଁ ଯାଉଁ ଆମେ। ଭୁର୍ତ୍ତା ଭୁର୍ତ୍ତି ବି ନାଇଁ କର, ନାଇଁ ଯାଉଁ ଆମେ। ଯେ କହେମି ଆସ ଇଆଡ଼େ। ଆଁ? କାଁ ବୋଲୁଛ? ମୁଇଁ ଗୁଟେ କଥାଟେ ଭାବୁଛେ, କାଣା ଜାନିଛ? ଏ ବୋହୁ, ଆଁ? କାଁ ବୋଲୁଛ? କହେମି ତ। କହ ତ। ଇହାଦେ ଯେନ୍ ଅଛ ଯେନ୍ ମକର, ହଁ। ଆମର୍ ନନୀ ଭାଗ୍ୟ ଭଲ୍ ନାଇଁନ ତମର୍ ଟାଇମରେ, ଜାନିଛ କି ନି? ହଁ। ଆର୍ ଯଦି ଆମର୍ ନନୀ ଇ ଜାଗାରେ ଥିତେ ଇହାଦେ ବୋଇଲେ, ହଁ। ତମର୍ କଥା ଶୁନିକରି କେନ୍ତା କେନ୍ତା କରିଦେତେନ। ଆମର୍ ନନୀ ଯାଇଛନ୍ ଟିଭି ଦେଖି, ଆର୍ ଆସୁଥିବେ ଯ, ତମର୍ ଭାଗ୍ୟ ଭଲ୍ ଅଛେ ବୋଇଲେ ପଲ କେନ୍ ଆଡ଼େ ଲୁକି ଦିଅ ନା ହେଲେ। ଇ ବହୁତ ଟିଭି ଦେଖୁଛେ ତାହେଲେ ତ। ହୁଁ। ଦେଖୁଛୁ, ଦେଖୁଛୁ ଗୋ, ଆଗୋ ମରଣ ହରିଆ। ଆଗୋ ମରଣ ହରିଆ। ମୁଇଁ ସରିଗଲୁ କାଁ, ଉପରକେ ଚାଲି ଗଲୁ କାଁ? ଆଗେ ଡାକୁଛନ୍ ଯା ଘ ମରେ ହେବୁ ଯା ଭାଇ ବାବା। ସେ ଆମର ରୋହିମେଳା ଚନ୍ଦନପୁର ଦୁଶ୍ମନ ବାଗ ଆଜ୍ଞା ଆସି କିଛି ଟଙ୍କା ପ୍ରଦାନ କରିଛନ୍ ଗୋ ମାମୁଁ। ହଁ। ତାଙ୍କର ଚଳାପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦ କବା। ହରି ବୋଲ। ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦ କବା। ହରି ବୋଲ। ଆଉର ବାରେ। ହରି ବୋଲ। ଜାନିଛ କି ନାଇଁ? କାଣା ଗୋ? ସେ ଆମର ରୁଦ୍ର ସହ ପରେ ଆଉ ଗୋଟେ ଆଜ୍ଞା, ସେମାନେ ବି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ନାଇଁ ହେବାର ତାହେଲେ ତମେ ହେଇଦିଅ। ତମକୁ ହେମୁ ବୋଲୁଥିଲେ। ହଁ। ମତେ? ହେଲେ ସେଇ ଆଜ୍ଞାଙ୍କର ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ କବାର। ଆର୍ ଟଙ୍କା 20ଟା, 20 ଟଙ୍କା ଦେବ ବୋଲି ହରିବୋଲଟେ ପକେଇ ଦିଅ। ଗଲା ବେଲକେ ଦେବେ। ତମେ ହେଟା କହିଦିଅ। ଗଲା ବେଲକେ ପେଣ୍ଟିଂ ସାଲା ହେଲେ 20 ଟଙ୍କା ଦେବ। ସେଥିଲାଗି ତାଙ୍କୁ ଆମର ଦକ୍ଷିଣ କାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶବିଆ ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୁଡି ରଖିଥାଉ ବୋଲ ଆନନ୍ଦ କବା। ହରି ବୋଲ। ଆଉରି ବାରେ। ହରି ବୋଲ। ଯେ ମକରଲୋ। କାଇଁ ନା? ତମେ ଯହ ସତେ ଲୁକି ଦିଅ ନା ହେଲେ ପଲ ନ। ଏ, ମୁଇଁ ଲୁକି ଦଉଛେ ହେନ୍ତା ହେଲେ ଭାଇ। କେନେ ଲୁକବ କହ ତ? କେନେ ଲୁକମି, ଇନେ ଟିକେ ଲୁକେଇ ଦିଅ। ହରେ, ଇନେ କେନ୍ତା କରି ଲୁକବ ଏଇଟା, ଏଇଟା ଜାଗା କାଁ ଲୁକବା? ସେ ଆମର ବାରିଆଡ଼େ ଯେନ୍ କଦଳୀ ବଗିଚା ଲେମ୍ବୁ ବାରି ଅଛି, ହଁ। ଜାନିଛ କି ନି? ହଁ। ହାଡୁ ଗୋଟେ ବାଟ ଅଛି, ଲୁକନିଆ ବାଟ। ହଁ। ସେ ବାଟୁ ଯ, ଆର୍ ସେନେ ଲୁକି ଯାଇଥିବ, ମୁଇଁ ଯାଉଛି, ଜାନିଛ କି ନି? ଲୁକି ଯାସି, ହେଁ? ଯ। ନେଇ। ଏ, ହେ ଲେମ୍ବୁ ବାରିରେ, ଲେମ୍ବୁ ଚୁରା ଚୁରି କରବୁ ନେ। ମାମୁଁ ଗୋ, ପିଲାରେ, ତୁଇ ମୋର୍ ବଉକେ ଦେଖିଛୁ କାଁ ବୋଲୁଛେଁ? ବୋଲଲେ ନାଇଁ ରେ ମା। ହଏ। ନାଇଁ ଦେଖି ବୋଲି ଯେ। ନାଇଁ ଦେଖି? ହଁ, ହଁ। ମା, କାଇଁ କରେ ବୋଲୁଛେଁ? ଯାଇ ତ କେନ୍ ଆଡ଼େ ବୁଲି ରେ ମା। ଦେଖ ତ ଭାଇ, କାଇଁ ବିଞ୍ଚଣା ଟହେରାଣି, ଏତ୍କିନି ସାରଥି କାଇଁ ଯାଇଛେ ଯେ ଗୋ ମାମୁଁ? ଡାକି ଦେ। ନା ଗୋ, ଡାକି ଦେ ମା। ହଁ, ହଁ, ହଁ। ପକଡ଼ି ବଲେ ବୁଆ ଗୋ, ଦବଡ଼ି ପଡ଼ୁଛେ ରାତି ଗଲା। ହଏ, ହେ ମାମୁଁ ଗୋ, ହଏ ଗୋ ମାମୁଁ ଗୋ ମୋର। ହେ ମତେ ଲାଗୁଛେ ଡର। ଆରେ କେ ଡରୁଛୁ ରେ ମା? ହଏ ଗୋ ମାମୁଁ ଗୋ ମୋର, ହେ ଲାଗୁଛେ ଡର, ଆର୍ କାହିଁ ଗଲା ବହୁ ମୋର। ହେ ମାମୁଁ ଗୋ ମୋର, ହେ ଲାଗୁଛେ ଡର, ଆର୍ କାହିଁ ଗଲା ବହୁ ମୋର। ଆର୍ କହ କହ ମାମୁଁ ମୋର, କହ କହ ମାମୁଁ ମୋର, ହେ ଚିହ୍ନା ହୋଇଛେ ଘର। ହେ ମାମୁଁ ଗୋ, ହଏ ଗୋ ମାମୁଁ ଗୋ ମୋର, ହେ ମତେ ଲାଗୁଛେ ଡର। ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର। ହେ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର। ଆର୍ କହ କହ। କାଇଁ ଗଲେ ସତେ ନି ଦେଖିବା ବୋଲୁଛେ। ବୋଲଲୁ ନି ଦେଖ ରେ ମା। ଦେଖ ତ ଭାଇ, କାଇଁ ବିଞ୍ଚଣା ଟହେରାଣି ଏତ୍କି ନିଶାନି କାଇଁ ଆଛେ ଯେ ଭାଇ, କାଇଁ ବିଞ୍ଚଣା? ଏଇ ତ ବାହାରେ କାଇଁ ନା ବୋଲେ ବୋଲା। ତାକର ଚାଲି ଦେଖୁଛୁ ମା ଗୋ। ଗୁପଚୁପ ଖାଇ ଯାଇଥିବା, ଗୁପଚୁପ, ଗୁପଚୁପ। ପକଡ଼ି ବୋଇଲେ ବାରି ହେଇଯାଏସି। ବଡ଼ା ଲୋଭେଣ୍ଡା ଗୋ। ନା ଗୋ, ସତ୍ କଥା କି ନି? ପକଡ଼ି ବୋଇଲେ ମା ଗୋ, ସେ ପକଡ଼ି ବାଲା ନେ ମିଶିକିରି ବସିଥିଲା ନା ଗୋ ନନା। ମୁଇଁ ଜୁହାର କରୁଛେ। ହେ ମାମୁ ଗୋ। ଜନାଲା ବହୁଲା। ମୋର୍ ବାଘ ବି ଯେନ୍ କରି ମୁଡ଼ି ଭୁସ୍କି ବହୁଲା। ବହୁ। କାଇଁ ଗଲା ଗା? ଜନାଲା ବହୁ। ଇ ମା ଗୋ, କେନ୍ ଥିଲ ଗା? ଯେନେ ମାଡ଼ ଦଉଛେ ମା ଗୋ, ହାଡ଼ ଗଲା ଭାଙ୍ଗି ଯିବା। ଏଇ, କାଁ ହେଲା ରଡୁଛ? କାଁ ହେଲା ରଡୁଛେ? ମା ଗୋ, ଗଲା ବାଟେ ଯାଇଛ ଯେ, ଯାଇଛ ଯେ, ଯାଇଛ ଯେ, ଯାଇଛ ଯେ, ଯାଇଛ ଯେ, ଯାଇଛ ନ। ମା, କାଁ ଯାଇଥିଲ ଲୋ? ମୁଇଁ ଯେ ତମକୁ ଖୁଜି ନୁରି କରି ଥକି ଗଲି ନ, ଡାକି ଡାକି ହଲିଆ ହେଇଗଲି। କାଁ ଯାଇଥିଲ? କାଁ ହେଇଗଲ? ହଲିଆ ହେଇଗଲ। ହଲିଆ ହେଇଗଲି। ହେନ୍ତା ନାଇଁ ସେ, ମୁଇଁ ତ ଘରେ ଥିଲି, ତମେ ତ ନାଇଁ ଦେଖି ପାରଲ, ତମେ ତ ଟିଭି ଦେଖି ଯାଇଥିଲ ସେ ପଡ଼ାକେ। ଓହୋ, ହେତା ଗୋ ଟିଭି କାନ ଦେଖୁଥିଲେ, ଯେନେ ବରା ପକଡ଼ି ବିକୁଥିଲେ। ହଁ। ହେମାନେ ମତେ ଦେଖଉଥିଲେ କଲର ଟିଭି। ହଏ। କଣ ସେ? ମୋର୍ ଦିଦି ଘରେ ଗଲା ଆଇଛନ୍ ଭବାନୀପାଟଣା ଥୁ। ହେମାନେ ବି ଆନି ଦେଇଛନ୍। ହଏ। ଏ, ସତ୍ କଥା କହ, କାଁ ଯାଇଥିଲ ଯେ? କାହିଁ ନାଇଁ ଯାଇ, ଘରେ ସତେ ଥିଲି ଲୋ। ହେନ୍ତା କାଁ? ଏ, ମୁଇଁ ଯେ ଦେଖ ତ ପରାକେ ପରା, ଗଲିକେ ଗଲି, କୁଲିକେ କୁଲି, କୁଲିକେ କୁଲି, ବୁଲି ଆଇଲି, କାହିଁ ବି ଦେଖା ନି ପାରି ଯେ। ତମେ ପରା ବୁଲି ଆଇଛ, ମୁଇଁ ତ ରାନ୍ଧ ଆଗ ଘରେ ଥିଲି। ଆର୍ କେନ୍ତା ଯେ ତମେ ମା ଗୋ, ଆଗୋ ମାମୁ, ଦେଖିଆ, କେନ୍ତା କୁହରୁଛେ ଦେଖ। ହଏ। ପିଠା ପିଠା କୁହରି ଯାଉଛେ, ମଗ ମଗ ଯାଉଛେ, ରଇଖିଆ। ଏ, ସତ୍ କଥା କହ, କାଁ ଯାଇଥିଲ, କିଏ ଆସିଛନ୍ ଯେ କହ। ହେଲେ ବାଉରୀ, ତମର ଦାଦା ଆସବାର ଅଛେ, ହଁ। ବୋଇଲେ ହେଥିରେ ଆମେ ପିଠା ମଣା ଟିକେ ବନଉଥିଲି। ମତେ ବାଉରୀ ବୋଲଛେ, ଦେଖୁଲୁ ଗୋ ନନା। ଆଗେ ନନା ବୋଲଦେଲି ଗା, ମୋର ମୁନସ କେ ନନା ଫିନ୍ ବୋଲଦେସି। ସତେ। ହଏ। ହଁ। ମାଝି ମୁନସ ଆଇଛ। ଏଇ, ସତ୍ କଥା କହ, କେନ୍ତା ପିଠା ପିଠା କରି ଆଉଛେ, କେନ୍ତା ଟୁପୁର ଫୁସୁର ହଉଥିଲେ କହ, ସତ୍ କଥା କିଏ ଆସି? ତମର ଦାଦା ଲାଗି ମୁଇଁ ବନଉଥିଲି, ହେଥିଲାଗି ଲାଗିଛେ ହାତେ ଯେ କୁହରୁଥିବା। ଓ, ଆମରଟା ତ ମା ଗୋ, ଗୁରସ୍ ଗୁରସ୍ ଗନ୍ଧି ଯାଉସି। କାଁ ରସ୍ ଲେଖା? ଗୁରସ୍ ଗୁରସ୍ ଗନ୍ଧି ଯାଉସି। ଗୁରସ୍ ଗୁରସ୍ ଦହି ମହି ବଲବ। ହଏ। ଇଟା ତ ଅଲଗା, ଇଟା ତ ଜଡ଼ା ତେଲ, ଜଡ଼ା ତେଲ କୁହରୁଛେ ଗା। ଜଡ଼ା ତେଲ ବି ବନାସ? ହଏ, କେନ୍ଥିରେ କିଏ ବନେଇଛେ ଯେ? ନାଇଁ ସେ, କିଛି ନାଇଁ ଲୋ ବନି, ମୁଇଁ ଘରେ ଥିଲି, ଆର୍ ଏନ୍ତା କାମ କବାର କରୁଥିଲି। ସତେ କାଁ? ସେ ଆମର କିଚେନ ରୁମରେ ଥିଲି। କେନ୍ଥିରେ? Kitchen room. ଆଗୋ, ଏ ଦେଖିଆ, ସେ ଚିକେନ ରୁମେ ପରେ ଥିଲେ। ଚିକେନ ନାଇଁ ସେ କିଚେନ, କିଚେନ ବୋଇଲେ ହଉଛେ ରନ୍ଧା ଘର। ହେତେ ଜ୍ଞାନ ଥିଲେ ମୁଇଁ ନାଇଁ ଥର ସାଇନ୍ସ ପଢିଥିତି। ଅଧାରେ ମତେ ଛାଡ଼ିଦେଲେ ଆର୍ ଇଟା ନଚେ କରିଛନ୍ ବୁଝଲୁ। ଏ, ସତ୍ କଥା କହ, କିଏ ଆସିଛନ୍ ଯେ? କିଏ ନାଇଁ ଆସି। ହେନ୍ତା କାଁ? ଦେଖ, ମୁଇଁ ତାକେ କହେମି, ଆ କହ, କହଲା। ଆ କହ, କହଲା, ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ? ଦେଖୁଛ କେତେ ନାଉ କରୁଛ, ନାଇଁ ଆସି ବୋଲାକେ। ନାଇଁ ଆସି ବୋଲଛୁ। ନା ଗୋ ନନା, ଆନିକି ଲୁକେଇ ଦେ ଭାଇ, କାଏ ବିଞ୍ଚଣା ଟହେରାଣି, ଆର୍ ପିଠା ମିଠା ସବ୍ ଖାଇ ଦେଇଛେ, ମତେ ରଖି ବି ନାଇଁ ଦେ। କାଁ ବୋଲମି? ସତ୍ କଥା କହ, ଆ କହ, କହଲା। ଆ କହ, କହଲା, ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ? ଆ କହ, କହଲା, ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ? ଆ କହ, କହଲା। ଆ କହ, କହଲା, ଗେହ୍ଲେଇ ବହୁ, ଆମର ଘରକେ କିଏ ଆସିଅଛେ? ଦେଖିଛ? ଡ୍ୟୁଟି ବାଲା। ଦେଖିଛ କୁହ ନା ସେ? ହଁ, ମାନେ ଦେଖିଥିବେ, ନାଇଟ୍ ଡ୍ୟୁଟି କରୁଛ। ନାଇଟ୍ ଡ୍ୟୁଟି ବାଲା ହୋ। ଆହା। ସତେ କାଁ? ଏ କିଏ ଆସିଛେ ରେ ସତ୍ କହ, ଏ ବହୁ ଏ ଉଚୁର ଗହ। ଏ କଥାଟା କାଠାନେ କହି, ଏନ୍ତା କଥା ଶିଖିଛୁ ଲୋ ତୁଇ। କିଏ ଆସିଛେ ରେ ସତ୍ କହ, ଏ ବହୁ ଏ ଉଚୁର ଗହ। ଏ କଥାଟା କାଠାନେ କହି, ଏନ୍ତା କଥା ଶିଖିଛୁ ଲୋ ତୁଇ। ହେ ଟୁପୁର ପୁତୁର କଥା ହେ, ଏ କଥା ହେ, ଛୁଟା ଦେ, ଦେଖ ତ ବହୁ କେନ୍ତା ଠକୁଛେ। ହେ ଟୁପୁର ପୁତୁର କଥା ହେ, ଏ କଥା ହେ, ଛୁଟା ଦେ, ଦେଖ ତ ବହୁ କେନ୍ତା ଠକୁଛେ। ଆ କହ, କହ ରେ। ଆ କହ, କହ ଲୋ, ମୋର୍ ବାବି ଯେ ବହୁ, ଆମର୍ ଘରକେ କିଏ ଆସିଅଛେ? ଘରକେ କିଏ ଆସିଅଛେ? ଆ କହ, କହ ଲୋ, ମୋର୍ ଭୁସ୍କି ବହୁ, ଆମର୍ ଘରକେ କିଏ ଆସିଅଛେ? ଘରକେ କିଏ? ଏ, ସତ କହ, କିଏ? ସତ କହ, ଖାଇ ତୋର କହ। ସତ୍ କଥା କହ, କିଏ ଆସିଛେ, ନହେଲେ ମୋର୍ ଆଗେ କହିଦେମି। ତୋର ମୁଦି ଗଲା ପଡ଼ି ଯାଉଛେ ଭାଇ, କାଇଁ କାହାର ମୁଦି ଆନିଛ ଦେଖ। ହଁ, ମୋର୍ ଟା ନେଇକି ପଲଉଛ। ଆଗୋ, ଏତ୍କି ସୁନା ସୁନା ରୂପା ରୂପା ତ ସବୁ ପିନ୍ଧିଛ ଇଟା। କିଏ ଦେଲା ତମକୁ ଇଟା, ହେଁ? ରହ, ମୋର୍ ଆଗେ କହିଦେମି। ତମର ଦାଦା ଆନି ଦେଇଛନ୍। ମୋର୍ ଦାଦା ଆନିଥିଲେ ମୁଇଁ କେନ୍ତା ନା ଜାନଲି? ତମେ କେନ୍ତା କରି ଜାନବ? ମୁଇଁ କେନ୍ତା ନା ଜାନବି? ସବୁ ରହିଛେ, ସବୁ ଦେଖୁଛେ। ନାଇଁ ସେ, ତମର ଦାଦା ଆନି ଦେଇଛନ୍। ହେଁ। ସତ୍ କଥା କହ, କିଏ ଆସିଛନ୍ ଯେ? କିଏ ଆଇଛନ୍ କହେମି ତ? ରିସ୍ମି ନାଇଁ କହେମା ବୋଇଲେ କହେମି। କେନ୍ତା ରିସ୍ମି ଅଛି ନା କନ ନା? ଏ, ସେ ମକର ଆଇଛନ୍ ଲୋ। କେନ୍ ମକର? ଗୋପପୁରର ଦୂତୀ ମକର। କାଇଁ ଆସି? ଆଗୋ ମାମୁ। ଏ! ଦେଖି ଆଗୋ, ଦେଖି ଆ। କେନ୍ କେ? କେନ୍? ହଁ। ଦେଖି ଆ, ସେ ଗୋପପୁରର ଦୂତୀ ମକର ପରା ଆସିଛନ୍। ଓହୋ, ଦୂତୀ ମକର। ଦୂତୀ ମକର ଆସିଛନ୍। ଆହା। ହଏ, ହଏ। ଏ, କେନ୍ ଅଛ? ଆମର୍ ବାରି ଆଡେ। କାଁ ହେଲେ ଜାନିଛ? ତମକୁ ଡରି ଦେଇକରି ତମେ ପରେ ଚାବି ଦେଇଥିଲ ଛୁଆ ଦିନୁ ଯେ ସେ ଚିହ୍ନା ବି ଅଛେ, ତାହେଲେ ଆଜି ଦେଖଉଥିଲି। ହେଟା ଲୁକାନି ଖେଲଲା ବେଲେ ମୁଇଁ କିଛି ପିଛା ଦେଖିଆ ଚାବି ଦେଇଥିଲି କି? ବୋଇଲେ ଘା ହେଇଯାଇଥିଲା, ହେଥି ଲାଗି ହେତେ ଡରୁଛନ୍। ହଁ, ଦେଖଉଥିଲି, ମତେ ହେଥିଲାଗି ଡରିକି ଲୁକି ଦେଇଛନ୍, ତମେ ଡାକଲେ ପରେ ଆଇବେ। ହଁ। ଆର୍ ତମେ ପରେ ଘା ଡାକ। ସତେ କାଁ? ଡାକଲେ ଆଇବେ। ଜେନା ହୋ ମକର, ହୋ ମକର। ମା ଭାଇ ଖାଇ ଆମର ଢେକିଆ କଲେ କାଁ କରୁଛେ ଗା? ଘରଚେ ଖୋଜ। ଘରଚେ ଖୋଜ, ଘରଚେ ଖୋଜ, କାଁ ସେ ମାରୁଛ? ଟେକା ତ ଏ ମାମୁ, ଟେକା ଆସୁ। ତୁଇ ଲୁକ। ହଏ, ଏ, ହଁ। କାଁ ବୋଲୁଛେ? ଆସ ତ ଇଆଡ଼େ ଆସ, କହେମି ଆସ। ଆସ ତ। ହଁ। ଏ ମା ଗୋ ମକର, ଏବେ ସୁନ୍ଦରୀ ଦିଶୁଛ ଗା। ଏ ବଟରି, ପାନ ନେଇ ଯାଇଛେ ବୋଲି ଏନ୍ତା ଦିଶୁଛେ, ନାହେଲେ ବାହାରି ତୋର ମା ଗୋ ଦିଦି ବସ୍। ସତେ କେଁ? ବିଶ୍ୱାସ କର, ତୋର ମୁଠା ବସି। ବୋଇଲେ ନା ହୋ ମକର, ଆଁ? ଏବେ କାଁ କାଁ ଭିଟାମିନ୍ ଟ୍ୟାବଲେଟ୍ ମାନେ ଖାଉଛ ଯେ ଏଡ଼କି ଏଡ଼କି ସୁନ୍ଦରୀ ଦିଶୁଛ ତୁଇ? ଇଟା ବାସି ଭାତର ମାଡ଼। ବାସି ଭାତର ମାଡ଼? ହଏ, ହରେ ବହୁଟୁରି କେନ୍ତା ଦିଶୁଛ। ଆଗ ଦେଖ, ତମେ ଜାନିଛ, ମୋର କେତେ ଚିନ୍ତା ଆର ଥିଲା। କେତେ, କେତେ? କେତେ ଥିଲା, ଛୁଆ ମାନେ ଛୋଟ ଛୋଟ ହେଇଥିଲେ। ହଁ। ଜେନେ କାଁ? ହଏ। ଯେତେ ଖାଇଲେ ପିଇଲେ ବି ନିଜରି ପୁଜରି ଯାଉତା, ଛୁଆ ମାନେ ଧୁଇ ଦଉଥୁନ୍। ଭୁଲି ଯାଉଥିଲେ। ଏ ଦେନା ଗୋ। ହଁ, ହଁ। ତାକର ହାତ ପାତ ଖାଇ ଜାନଲେ, ଇଆଡ଼େ ସିଆଡ଼େ ଯାଇ ବସଲେ, କମାନି କରି ବସଲେ, ଅଚିନ୍ତା ରହିନି, କାଣା କେ ଦିହି ପାହା ନାଇଁ ଫୁଲତା? କାଣା କେ ଦିହି ପାହା ନାଇଁ ଅଚିନ୍ତା ରହିନି ଯେ। ବୋଇଲେ ହେତି ଲାଗି ଫୁଲୁଛେ ସବୁ। ମୁଇଁ ଏତେ ମୁଠେ ଖାଇଲେ ବି ଶାନ୍ତିରେ ଖାଉଛେ ନା। ହଁ, ଯେ କାଁ ବୋଲୁଛ କହ? କାଁ ବୋଲୁଛ? ଏ, ସତ୍ କଥା କହ, ତମେ କାଇଁ ଆସିଛ ଗା? କାଇଁ ଆଇଛ ବସି? ହେ, ହେ, ତମର ବହୁ ହାରିକେ ପଚର। ମୋର ବହୁକେ ପଚରାମି? ହଏ। ଏ ବହୁ, ଦେଖିଛ? ଆଁ? ଦେଖ ତ ଗୋ। ସୁନ୍ଦରୀ ଦିଶୁଛନ୍ କି କାଣା ଯେ ଏନ୍ତା ଚଲନ୍ ମାନେ କରସନ୍ କା? କେତେ ଦିନ ଶିଖାଲିନ ତମକୁ ବହୁତ ରେ? କାଣା କହେମି? ଘରକେ ଯେ ଗୁଟେ ବି ଆଇଲେ କେନ୍ତା ଚଲନ୍ ବାଲନ୍ ନାଇଁ ଜାନବାର, ପାନି ଗଡ଼େ ଦେବ, ମୁଡ଼ିଆଟି ମାରବ ବୋଲିକରି କେତେ ଥର କହେସନ୍, ଖାଲି ଖାଇବାରଟା ଜାନୁଛ ବହୁତ ରେ। ମତେ ଦେ ପାରଛ। କେତେ ଦିନ ଶିଖାଲିନ, ତଥାପି ନାଇଁ ଜାନବାର, ଶୁନେ କରବାର। ହଁ ତ। ହେନ୍ତା କରି, ହେନ୍ତା କରି ଉଲକି ଆସ, ଛାଟେ କରି ପଡ଼। ଛାଟ। ମୁଡ଼ିଆ ମାର। ଏ ନନି, ହାଡ଼େ ନାଇଁ ଯ, କାଁ ହେଲା ଯେ କହେମି ଆସ। ହାଡ଼େ ନାଇଁ ଯ, ତାକର ସେମାନେ ବି ଆଇଛନ୍। କାଇ ଯେ? ଦେଖ ତ। ଆ ଦେ, ଆମର ମରଣ ହରିଆ ବି ଆଇଛନ୍। ଇଟା? ହଏ। ଆର୍ କେନ୍ତା ସେ ବୋଲୁଥିଲ ମା ଗୋ, ଏଥର ଜିମ୍ ଯାଉଛନ୍ ବୋଲି କହି ଏନ୍ତାଟା। ଇ ଲେଲୋ ବେଲୋଟା ମା ଗୋ। କାଁ କରବ? ଜିମ୍ ଯାଇ ଯାଇ କରି ଶୁଖି ଗଲେ ପିଲା। ଚାଲ ତ ଟିକେ, ତ ଚାଲି ଦେଖୁଁ ତ। ଟିକେ ଚାଲି ଦେ, ଚାଲି ଦେ, ଷ୍ଟାଇଲରେ ଚାଲ। ପୁରା ଫେଲ୍ ହେଇଯିବା ଅରିନ୍ଦମ। ମା ଗୋ, ହେନ୍ତାଟା ବାଛିକରି ବିହା ହେଇଛେ ବୋ। କାଁ ହେଲା, ଦୁଃଖ ମନା ହେବେ ହେଲେ, ତାକୁ ମୁଡ଼ିଆଟେ ମାରି ଦେଛ। ହଲ ଛି ଯାସ କେନ୍ତା? ଆରେ ମୋର ମକର ଛିଉଛନ କେନ୍ତା? ଏ, ତୋର ମକର ଛିଉଛନ କେନ୍ତା? ତୋର ମକର ଘଇତା ବସି, ତୁଇ ବି ଯା ଘଇତା ବନବୁ। ପଲି ଗଲା ଦେମି ତ ଘାଏ। ଯା, ପଲି ଦେବେ। ମୁଇଁ ଛେଚରେ ଯିମି। ଦୁରିଆରେ ମୁଡ଼ିଆ ମାର। ଏ ପିଲା ମକର। ମତେ ଖରାପ ନି ଭାବ ଭାଇ। ହେନ୍ତି ନାଇଁ ସେ, ମୁଡ଼ିଆ ମାରି ଦିଅ। ତଲେ ଲଗେଇ କରି ମାରବ। କାଁ ହେଲା? ଶିଖିତ ରେ, ଚଲନ ଶିଖିତ। ହେନ୍ତା କାଁ? ଆଗୋ, ଏ ଖରା ନି ଭାବ। ମୁଇଁ ଉଲକିଟେ ହଉଛେ ଗୋ, ପିଣ୍ଟୁର ବାପା। ଭଲେ ଥା, ତଲେ ଥା, ନୂଆ ବନ୍ଧାର କହି ଆର୍ ଏନ୍ତା କିସ୍ଟେ ମାରବି ଯେ ଚିରକି ପକାବୁ। ମତେ ଲାଜ ନାଇଁ ରେ ଭାଇ, କିଆ ମୁନସିଆ ବାଲା ଜୁଜା ଅଧା ବସେ, ପାକ ଧରା। ଛେ, ଛେ। ହଏ। ଯେ ମକର, ସବୁ ବନେ ବନେ ତ। ବନେ ବନେ ହେଲେ କାଁ କରବ, ମୋର ମନ ଠିକ୍ ନି। କେନ୍ତା? କେନ୍ତା? ହଁ। ଯେତେବେଲେ ଦେଖିଲେ ଘରେ ନାଇଁ। ଘରେ ନାଇଁ। ସବୁ ଘର ଚଲଉଛେ ମୁଇଁ। କାଁ ହେଲା ଯେ ଘରେ ନାଇଁ ରହବାର୍ କେ? ନାଇଁ ରହବାର୍, ତାମିଲନାଡୁ ଯାଉଛନ୍। କହେସି ମୁଇଁ ବିହା ନାଇଁ ହେବ ବୋଲସି ମୁଇଁ। କାଁ ବୋଲୁଛ? କାଁ ବୋଲଛେ? ମକର ହୋ, ଆମେ ଯେତେବେଲେ ଥିଲା ଆମେ ଗୋପପୁରେ, କେତେ କଥାବାର୍ତ୍ତା, କେତେ ଗେଲାଡ଼ ଗେଲ ହଉଥିଲା, ମୋର୍ ସବୁ କଥା ମନେ ପଡସି ଗା। କାଣା କାଣା ମନେ ପଡସି କହ ତ? କହେମି କାଁ? କହ ତ। ବିହା ହେଲା ଦିନୁ ବର୍ଷେ ହେଲା ତମେ ନାଇଁ ଆସଲ ଗା ବୁଲି। କାଁ କରବ, ଜଞ୍ଜାଲ ତ ଖାଇ ଦଉଛେ। ସତେ କାଁ? ମକର ହୋ, ଆର୍ ଘର ଦୁଆର କଲ ସୁଖେ ରହେଲ, ହଏଲ ଦୂତୀ ମକର। ଆର୍ ବିହା ହେଲା ଦିନୁ ବର୍ଷେ ହେଲା, ଦେଖା ନାଇଁ ଦେଉଥିଲ। ତମେ ଦେଖବା ଲାଗି ଚାହିଁଲେ କେନ ଦେଖା ଦେମି? ହେ ଛୁଆ ଦିନର କାଚି କୁଡ଼ି ଖେଲ, ଭୁଲି ଗଲ କାଏ ମକର? ଏ ଭୁଲି ନାଇଁ, ଭିତରେ ଭିତରେ ହୁରଗୁନି ହେଇଯାଏ। ହେ ମହୁଲ ବେଟା ପତର ତୁରା ସାଙ୍ଗ ହେଇଥିଲା ମୋର୍ ତକବାର। ଆର୍ ମହୁର ବେଟା ପତର ତୁଲା ମକର ହେଇଥିଲା ମୋର୍ କବାର। ଏ, କେତେ ମହୁଲ ପାଲ ଇଥର ତୁମେ? ଇଥର ବସ୍ତେ ନ ପାଲି ଭାଇ। ବସ୍ତେ? ଆମେ ଦେଖ ତ କେନ୍ତା କେନ୍ତା କରି ଛୁଆର ସାଙ୍ଗେ ମିଶି ଗୁଲି କରି ତିନ୍ ବସ୍ତା ଚୁରେଇ କରି ମାରିଦେନୁ ଯେ। ଦେଖୁଛ? ଏକ ନମ୍ବର ଚୁନ୍ନି ତମେ। ହେତେ କେଁ? ଆର୍ ଘର ଦୁଆର କଲ ସୁଖେ ରହେଲ, ହଏଲ ଦୂତୀ ମକର। ଆର୍ ବିହା ହେଲା ଦିନୁ ବର୍ଷେ ହେଲା, ଦେଖା ନାଇଁ ଦେଉଥିଲ। ଆର୍ ଘର ଦୁଆର କଲ ସୁଖେ ରହେଲ, ହଏଲ ଦୂତୀ ମକର। ବିହା ହେଲା ଦିନୁ ବର୍ଷେ ହେଲା, ଦେଖା ନାଇଁ ଦେଉଥିଲ। ଛୁଆ ଦିନର କାଚି କୁଡ଼ି ଖେଲ, ଭୁଲି ଗଲ। ପତର୍ ତୁଲା ଶାଗ, ହେଇଥିଲା ଆମର୍ କବାଲ। ଏ ମହୁଲ ବେଟା ପତର୍ ତୁଲା ମକର, ହେଇଥିଲା ଆମର୍ ତ କବାଲ। ଏ ମହୁଲ ବେଟା ପତର୍ ତୁଲା ମକର, ହେଇଥିଲା ଆମର୍ କବାଲ। ଏନ୍ତା ହେସନ୍ କା, କାଁ ବଲବେ ଲୁକେବା କବୁ? ମୁଇଁ ମକର ଭେଲ ହେଲ ନ କି ନାଇଁ ବୋଲୁଥିଲି, ଆର୍ ହେଟା କରୁଥିଲି। ଜୀବନ ଛାଡ଼ି ଯାଉଛି କେନ୍ତା। ସତେ କେଁ? ହେ ମକର, ଆର୍ କାଣା କାଣା ମନେ ପଡେ ଜାନଛ କେଁ? କାଣା ଲୋ? ଆର୍ ସୋର କଲେ ଛାତି ଚଳ କରିଥିଲ ମକର ବଉଲ ଯମୁନା ଥି ପାଏନ୍ ପହଁରା। ଆମ୍ ଚୁନେ ଖାଉଥିଲା ଶାଗ, ମକର ବଉଲ ନାଇଁ ମାନି ଖରା କି ତୋରା। ଏ ସୋର କଲେ ଛାତି ଚଳ କରିଥିଲ, ମକର ବଉଲ ଯମୁନା ଥି ପାଏନ୍ ପହଁରା। ଆମ୍ ଚୁନେ ଖାଉଥିଲା ଶାଗ, ମକର ବଉଲ ନାଇଁ ମାନି ଖରା କି ତୋରା। ବୁଲି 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 ପାନ୍ ପନିଆ ଧରୁଥିଲା ଖାଇ ଲୋକ ଜୁର। ଏ ମକର, ଆର୍ କହେ ସନାତନ ଶୁଖି ଗଲନ, କାହେଲା ଯେ କହଲ ମକର। ତିଲକ ଲାଗି, ଏ କହେ ସନାତନ ଶୁଖି ଗଲନ, କାହେଲା ଯେ କହଲ ମକର। ଅନିଦ୍ରା ଲାଗି। ଏ କହେ ସନାତନ ଶୁଖି ଗଲନ, କାହେଲା ଯେ କହଲ ମକର। କାଲ ମୁହାଁ ଥୋତୋ। ହାଁ? ଯେ ମକର। ଆର୍ କାଣା ଥିଲା? କେଡ଼େ ସୁନ୍ଦର ଆମେ ହଉଥିନୁ। ହଉଥିନୁ କିନି କହ। ହଏ, ଘରର ସବୁ କଥାବାର୍ତ୍ତା ସବୁ ପଡ଼ିଥିଲା ଏଥର। ଏ ମକର, କେନ୍ କାଲେ ନେ କି ବେଲେ ନା ଭାଇ, ହଁ। ଏତ୍କି ନିଶା ତମେ କେନ୍ତା ଆଛ୍ ଗା? ଏ, କାହିଁ ଆଇଛେ ତମର ବହୁକେ ପଚରା ନାଇଁ ଯେ। ମୋର୍ ବହୁକେ ପଚରାମି? ହଁ। ଏ ବହୁ, ବହୁ, ଏ, ସତ୍ କଥା କହ ମକର, କାହିଁ ଆସିଛୁ ଏତ୍କି ନିଶା ଯେ? କାହିଁ ଆଇଛନ୍ କହେମି? ହଁ। ସତେ। ହଁ। ରିସ୍ମି ନାଇଁ ହେବ ବୋଲେ କହେମି? କାଁ ରିସ୍ମି ହେମି? କାହାକେ ନାଇଁ କହେବ? କାକେ ନାଇଁ କହ? ସେ କାହ୍ନୁ ନାଇଁ କା, ମତେ ଯେନ୍ ମାଇଁ ବୋଲସନ୍। ହଁ। ସେ ପିଲା ପରେ କହେଲେ ମୁଇଁ ମୋର୍ ମାଇଁକେ ଭଲ ପାଉଛେ। ଆର୍ ଜଗ୍ ଆନିଦେବ ବୋଲେ ତାକର କଥା ଧରିକରି ଦେଖ ତ, ଇ ଭାଇ ଖାଇ ଆଇଛନ୍ ଯେ। ନା ରେ ଭାଇ, ଖାଇ ପିଞ୍ଚଲେ ଟ୍ରେନାରୀ ଆମର ଘରକେ ଆସିଲା କୁଡ଼ିଏ ଭାଇ ଖାଇକେ। ଇଏ ମା। ଏ ଶୁନ ତ ମକର। ଇଟା ସବୁ ୟୁଟ୍ୟୁବରେ ଛାଡ଼ମି, ବହୁତ ଟିକେ ଯେ ସଫା କୁଟା କରିଛୁ, ଇଟା ସବୁ ୟୁଟ୍ୟୁବରେ ଛାଡ଼ମି। ଏ ବାବୁ, ତୋର ଚ୍ୟାନେଲରେ ଛାଡ଼ି ଦେବୁ, ଏଁ? ଏ, ରଖିଛେ। ଯେ ଗୁଟେ କାମ ଶୁନ। ପଇସା ପଛେ ତମକୁ ଦଉଛୁ, ତମର ଗାଡ଼ି ଭଡ଼ା, ଆର୍ ତମେ ଯ, ଆନବ ଆର୍ ଯ, ଫିରି ଯ ନ ଭାଇ, ନାଇଁ ହେଇପାରେ କେଟା। ମାମୁଁ ଗୋ, ସମସ୍ତ କଳାକାର ମାନଙ୍କୁ କଳାର ସମ୍ମାନ କରିଛନ୍। ଆଗରୁ ବି ଆସିକରି ସେ ଆମର ପ୍ରିନ୍ସ କିମ୍ବା ସେ ଆଜ୍ଞା ଆମର ତପନ ଶବର, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ ଏକବାର, ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ ଏକବାର। ଭଗବାନ ଜଗଜ୍ଜନନୀ କିମ୍ବା ସେଇ ପ୍ରଭୁ ଅଲେଖ ବ୍ରହ୍ମ ନିରାକାର ପୁରୁଷ ତାଙ୍କର ସପରିବାରକୁ ଖୁସିରେ ରହିଥାନ୍ ବୋଲ ଆନନ୍ଦ ଏକବାର। ଯେ ଶୁନ ତ, ଯ ଫିରି ଯ ନ, ନାଇଁ ହେଇପାରେ ଭାଇ। ଯେ ଗଲେ ଅସୁବିଧା କାଣା ହେବା? ଅସୁବିଧା ହେବା ଲିଓ। ଏ, ତୁମେ ଯଦି ନାଇଁ ଯିବ, ପିଲା ବିଷ ମରା ଖାଇମି, ଆର୍ ରାଧା ଲାଗି ମରମି ବୋଲଥା। ଆମର ଚାରି କଳାକାରକେ ଖୁସି ହେଇକରି ସେଇ ସଞ୍ଜୁ ଏବଂ ହେମଲତା ଆଜ୍ଞା ଆସି 100 ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମହେଶ୍ୱରୀ ତାଙ୍କୁ ଛତ୍ର ଛାୟା ତଲେ ଘୋଡ଼େଇ ରଖିଥାନ୍ତୁ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କର ସପରିବାରକେ ସବୁବେଲେ ଏନ୍ତା ସୁଖ ଶାନ୍ତିରେ ରଖିଥାନ୍ତୁ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦ ଏକବାର। ହରି ବୋଲ। ହେଲେ ବଡ଼ ଭାଗିଟା ମୁଇଁ ଉଠାମି ବୋଲ ତ। ମୁଇଁ 50 ବେଲେ ସବେ 50। କାନ୍ଥି ଲାଗି? ମୋର ଛୁଆ ପିଲାର ଘର, ତମର କିଏ ଅଛି ରେ ଖାଇବା? ନା, ଠିକ କଥା। ହେଟା ତମର ଗାଡ଼ି ଭଡ଼ା ଦିଆ ହେଲା, ତମେ ଯ ଫିରି ଯ ନ। ଆଁ? ଯେ ନାଇଁ ଯା ଭାଇ। ନାଇଁ ଯ। କଥା ଶୁନା ହେମି, ପିଲା ଠାନେ ଗାଲି ଖାଇମି, କାଁ ବୋଲି ମୁହଁ ଦେଖାମି ମକର ଲୋ ବୋଲି। ନାଇଁ, ସେ କାଁ ହେଲେ ଯେ କହୁଛେ ଜାନିଛ? କହ ତ। ହେତିଲେ ମତେ ରେଶମି ଲାଗ୍ସି ଭାଇ ଖାଇକେ। କାଁ ହେବା? ହେ ପିଲାକେ କାଁ ବୋଲସି ଜାନିଛ? କାଁ ବୋଲସ? ଏ ମୋର୍ ବିଟପି ରେ, ଆର୍ କାନୁ ମୋର୍ ହେବେ ଭଣଜା। ମେସାପୁ ବୋଲସି, ମେସାପୁ ବୋଲସି। ସତେ ମକର, ହେତିଲାଗି ଫିରି ଯ ବୋଲିକରି କହୁଛେଁ ତମକୁ। ଏ ମୋର୍ ବିଟପି ରେ, ଆର୍ କାନୁ ମୋର୍ ହେବେ ଭଣଜା। ଏ ମୋର୍ କପଟି ରେ, ଆର୍ କାନୁ ମୋର୍ ହେବେ ଭଣଜା। କି ମୋର୍ ମଙ୍ଗଳ ସୂତ୍ର ଶଙ୍ଖକୁ କାହିଁକି ଦେଉଛୁ ଲଜ୍ଜା? କି ମୋର୍ ମଙ୍ଗଳ ସୂତ୍ର ଶଙ୍ଖକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର୍ କପଟି ରେ, ଆର୍ କାନୁ ମୋର୍ ହେବେ ଭଣଜା। ଏ ମୋର୍ ବିଟପି ରେ, ଆର୍ କାନୁ ମୋର୍ ହେବେ ଭଣଜା। ହେଲେ ଶୁନ, କହି ଦଉଛେଁ, ଆର୍ ସତୀ ତ ବଳେ ସାବିତ୍ରୀ, ଆର୍ ସେ ତ ସଂସାରେ ରଚିଲେ କିଛି ମା, ସେ ତ ସଂସାରେ ରଚିଲେ କିଛି। ଆର୍ ସତୀ ତ ବଳେ ସାବିତ୍ରୀ, ସେ ତ ସଂସାରେ ରଚିଲେ କୀର୍ତ୍ତି ଲୋ, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସୁମନ ସଦନୁ ନିଜ ପତି କରିଥିଲେ ରକ୍ଷା। ଆର୍ ସୁମନ ସଦନୁ ନିଜ ପତି କରିଥିଲେ ରକ୍ଷା। ଏ ମୋର୍ ବିଟପି ରେ, ଆର୍ କାନୁ ମୋର୍ ହେବେ ଭଣଜା। ଏ ମୋର୍ କପଟି ରେ, ଆର୍ କାନୁ ମୋର୍ ହେବେ ଭଣଜା। ଚିନ୍ତା ହେବା, ନିଜର ସତୀତ୍ୱପଣ ଥିଲା ବୋଲିକରି ତାଙ୍କର ପତିଙ୍କୁ ରକ୍ଷା କରିପାରିଥିଲେ। ହେଲେ ତମେ ଯେନ୍ କର୍ମ କରୁଛ ମୁକ୍ର, ଆର୍ ସତୀତ୍ୱ ଗଇଲେ ନଷ୍ଟ। ଆର୍ ସାତ ଜନ୍ମ ବିଧବାର କଷ୍ଟ, ସାତ ଜନ୍ମ ବିଧବାର କଷ୍ଟ। ଆର୍ ସତୀତ୍ୱ ଗଇଲେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ, ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ ହୋଇଛି ଲେଖା। ଆର୍ ଭୋଗିବ ନରକ ଶାସ୍ତ୍ରରେ ହୋଇଛି ଲେଖା। ଏ ମୋର କପଟୀରେ ଆର୍ କାହ୍ନୁ ଭଣଜା। ଦିଆ, ଦିଆ, ମନେ କର। ଖାଇ, ଖାଇ, ଯା, ମୋର ଜାନା ଯା। କେନ୍ତା? ଇ ରକତ ବାହାରବା ତ କାହିଁ ଯାଉଥିଲୁ ଯେ? ଇ ମୁଇଁ ଜାନିଛେଁ କାଁ, କେନେ ପିଟି ହେବା, ମାରି ହେବା ନା। ଆରେ, ପୁରା ରକତ ସବୁ ଯାକ ବାହାରି। ଛାଡ଼ି ଦେମୁ କିରେ, ନା ହେଲେ ଏନ୍ତା କଥା ମାନେ ଯେନ୍ କହୁଛ ଆର୍ ଆଇଛ ଯେ। ଆସ। କିଛି ନାଇଁ ପଡ଼େ, ମୋର୍ ଛୁଆ ପିଲା ନିଶ୍ୱାସ ପଡ଼ବା। ହଏ, ନିଶ୍ୱାସ ପଡ଼ଲେ କେନ୍ତା କରି ବଞ୍ଚବା? ଯେନ୍ ଖୁନ୍ଦା ମାରୁଛୁ ମୁଇଁ ନାଇଁ ଜାନି ରେ ମା। ଫେର୍ ବି ବୁଝେଇ କରି କହୁଛେଁ ଶୁନ। କଥାରେ କହେସନ୍, ପତି ଗୁରୁ ପତି ପରମ ବାନ୍ଧବ, ପତି ସେବା ନାରୀ ଧର୍ମ, ପତି ଗତି ମୁକ୍ତି ଅର୍ଚ୍ଚନାରେ ମତି, ଅର୍ପି କରୁଥିବୁ କର୍ମ। ପତି ଥିଲେ ଡେଲି ପାଦ ଧୋଇକିରି, ଡେଲି ଧୋଇ ଧୁଆ କରି ପୂଜା କରିଦେଇଛି। ମା ଗୋ, ଦେଖୁଛୁ। ଯେ ଶୁନ, ସେଥିଲାଗି ତମକୁ ବି ଶିକ୍ଷା ଦଉଛେଁ ଲୋ ବନି, ଯଦି ବିହା ଚୁରା ହେଇକରି ତମର ଶାଶୁ ଘରକେ ଯଦି ବି ଯିବ ବଏଲେ, ହେନ୍ତା ଖାଲି ଦେଖେ ହେଇକରି ଭଗବାନ କନ୍ନିକେ ଗଲେ ଚେହେରା ସଜେଇ କରି ନାଇଁ ଶୁନନ୍ ମହାପୁରୁ। ଆର୍ କେବେ ବି ମା କକର। ଆମର ଯେନ୍ଟା କି ଆଇରନ୍ ଶବର, ସେ ଆଜ୍ଞା ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ତାହାଙ୍କୁ ଆମର ଦକ୍ଷିଣକାଳୀ, ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୁଡ଼େ ରଖିଦେବ ବୋଲାନ୍ କବା। ହରି ବୋଲ। ଚାହିଁ ଗଲେ ବି ସର୍ବ ସୁଖରେ ଯାବ ବୋଲାନ୍ କବା। ହରି ବୋଲ। ଆଉରି ବାରେ। ହରି ବୋଲ। ଗୁଟେ କଥା ମକର, ସେଥିଲାଗି ଆର୍ ପତି ସେବା ପତ୍ନୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ ମା, ଅନ୍ୟ ପୁରୁଷେ ନ ଦିଅ ମନ। ଆର୍ ପତି ସେବା ନାରୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ ଲୋ, ଅନ୍ୟ ପୁରୁଷେ ନ ଦିଅ ମନ। ଇ ମନମାନା ଦିଆ ନିଆ ହାସନ୍। ମୁଇଁ କହୁଛେଁ ମୋର୍ ମା ବହେନ୍ ମାନକୁ ଯେ, ନିଜର୍ ପତି ଥାଉ ଥାଉ ଅନ୍ୟ ପତିକେ ଆର୍ ମନ୍ ନାଇଁ ଦେବ ବୋଲି କହୁଛେଁ, ମୁଇଁ। ଇ ଭାଇ ଖାଇ ଏନ୍ତା ଆଇଛନ୍, ମୋର୍ ମୁନସ ଥାଇ କରି ଅଲଗା ନିକେ ଚାଲ୍। ହଁ, କେତେ ନାଇଁ ଜାନବେ, ଛୁଆଟେ ହେଇକରି ଜାନି ପାରୁଛ ନା, ତମେ ଯେ ନାଇଁ ଜାନି ପାରୁଛ। ହେଥିଲାଗି ତ କହୁଛେଁ, ଆର୍ ଯଦି ନିଜର ସ୍ୱାମୀ ଥାଇ କରି ଯଦି ଅଲଗା ପୁରୁଷନେ ମନ ଦେବ, କାଣା ହେବା ଜାନିଛ? କାଁ ହେସି? କହିଦେମି ତ, ସତ କହେମି, ଆର୍ ବୃଥା ହେବ ନାରୀ ଜନ୍ମ ଉଗ୍ରସେନ ରହେ ଶିକ୍ଷା। ଆର୍ ବୃଥା ହେବ ନାରୀ ଜନ୍ମ ଉଗ୍ରସେନ ରହେ ଶିକ୍ଷା। ମୋର୍ କପଟୀରେ ଆର୍ କାନ୍ଦୁ ମୋର୍ ହେବେ ଭଣଜା। ଏ ମୋର୍ ଲମ୍ପଟୀରେ, ମୋର୍ ବିଟପୀରେ, ମୋର୍ କପଟୀରେ ଆର୍ କାନ୍ଦୁ ମୋର୍ ହେବେ ଭଣଜା। ନାଇଁ ଯାଅ। ନାଇଁ ନା। ନାଇଁ ଯାଅ। ନାଇଁ ଯା। ନାଇଁ ଯାଅ। କାଇଁ, କାଇଁ ଉଚକି କରି ମାରି ଦେବି, ନାଇଁ। ଆପଲା ମା, ତତେ ବି ପଡ଼ିଗଲା ବୋଇଲେ ମୋର ଜଣା ନାଇଁ। ତତେ ବି ପଡ଼ିଗଲା, ତତେ କାର ଆଡୁ ପଡଲା? ଯା ପର। କାର ଆଡୁ ପଡଲା ତତେ? ବିଲେଇ ଆଡୁ ପଡଲା। ମା ଗୋ, କଥା ବୋଲି କଥା ହେଲା କାରେ କାର ମୁଆଁ। ତୁଇ କେନ୍ତା ମନୁଷଟେ ହେଇଥିବୁ, ତୋର ମନୁଷ ଥାଇ ଥାଇକରି ମାଇଝି ଅପମାନ ପାଉଛେ। ମୁଇଁ କାଁ ଜାନଛେଁ ବିଲେଇ କେନ୍ଟା ଗୁରି କେନ୍ଟା, ଜାନବୁ କାଁ? ଦେଖ ତ ପାଉଡର ମଖାଟା ଯେ। ଜାନବୁ ତୁଇ? ତୁଇ ଲୋକେ ବହୁତ ତ ପିଠୁଆ ଉଠାଣ କରିଦେଇଛ। ଯେ କାଁ ବୋଇଲା ଶୁନଲୁ? ମାଷ୍ଟର, କାଁ ବୋଇଲା ଶୁନଲୁ କାଁ? ଘୋର ଅପମାନ। ଏ ତୁଇ ଲମ୍ପଟିଟା, ବିଟପିଟା, ଆର୍ କାଁଟା, ଆର୍ କାଁଟା, ଆର୍ କାଁଟା। ଆମର ଟୁଣେ ହେନ୍ତା କଥାବାର୍ତ୍ତା ଆସେନି। ଆର୍ ଆମେ କହୁନେ ହେ, ହେ, ମା ପର ଟେରି ଟୁଣେ ଆସି, ହେ ଟେରି। ଏ, ଟେରି ନାଇଁ ବଲବ, ମୋଟା ହେଲେ ହେବା ପଛେ। ମା ଗୋ। ଟେରି କେ ଟେରି ବୋଇଲେ। ଇତର ଚଷମା ଘେନ୍ ଯା, ପୋଡ଼ା ପାଲି ଯାଇକିରି। ଟେରି କେ ଟେରି ବୋଇଲେ ବାଧି ଯାଉଛେ। ହେନ୍ତା ବୋଇଲେ ତ ମୁଇଁ ନାଇଁ ଖିଜିନି ଗୋ। ଖଗେର ବୁଆ। ମତେ କାଁ ବୋଇଲା ଜାନଛୁ? ତୋର ଘଇତା କେ ତୁଇ ସେବା ନାଇଁ କରବାର, କେନ୍ତା ମାଇକିନାଟେ ହେଇଥିବୁ ବୋଇଲା। ମୁଇଁ ବଇନି କି ବାଙ୍ଗରି ମାଇକିନାଟେ, ପୁଟକିଟା, ଭୁସ୍କିଟା, ଫୁଲକିଟା ବଇନି। ଆରେ ଇ ବେଲେ ତୋର ଘଇତା କେ ସେବା କରୁଛେ? ହଁ, ମୁଇଁ ଡେଲି କରସି ତ। ମୁଇଁ ଡେଲି, ମୁଇଁ ବି ଡେଲି। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ମୋର ସଲତା ଜାଲି। ଆଗୋ, ମୋର ଲାଇଟ୍ ଜାଲି। ଆଗେ, ଲାଇଟ୍ ଜାଲି ବୋଲୁଛେ। ହଁ। ଜାଗର ଜାଲି ବୋଲବୁ। ଇ ଲାଇଟ୍ ଜାଲି କିରେ ଗାଁ ଦେବତା ମହାପ୍ରଭୁ କରସନ୍। ଲିଭେ ନାଇଁ ବୋଲଛୁ। ଆ ତ ଆ, ଗୁଡ଼ାକେ ଢୁକ। ସେବା କରୁଛେ। ହେଁ? ତାର ମନୁଷ ରହେଲା ପାଖେ। ଲାଗଲା କେନେ ଗୋ? ମା ଗୋ, କେନ୍ତା କରି ଗଲି ଗଲା ଗୋ, ଜାନି ନାଇଁ ପାରନି। ହେଁ? ତାର ମୁନୁଷ ରହେଲା ପାଖେ, ଇ ବହୁ ରହେଲା ପାଖେ। କାହାକେ ସେବା କରସ ଲୋ? ଏ, କାହାକେ ସେବା କରସ? ମୋର ଦାଦାର ଫଟୁ ନାଇଁ ନା। ଏ, ଆଗେ ତାର ଫଟୁ ନାଇଁ ନା, ଫଟୁକେ ସେବା କରସି। ହେ, ସେବା କଲେ କାଁ କରବୁ ରେ ବହୁ? ଇ ଛୁଆ ନାଇଁ କି ପିଲା ନି, ଚାରଟାକେ ଦେଖଲେ। ଏଇ, ତୋର ଛୁଆର କିଟା ହେଲାନ କାଁ ରେ? ଇତାକେ ବତୁଆ। ତୋର ଛୁଆ କାଣା ଚକୋଲେଟ ଖାଉଛୁ? ତୋର ଛୁଆର କିଟା ହେଲାନ କାଁ ରେ? ବୋଲଛେ ଆର୍ ପରର ଛୁଆକେ ଆବରି କିରି ଧରୁଛି। ହଁ, ଦିନେ ଦେଖଲେ, ମା ଗୋ, ଏଥର ଉଷ କଷା କରମା। ହେ ଦିନୁ ତ ଯେନ୍ ଦିନୁ ଧରି ଦେଲୁ, ହେ ଦିନୁ ମୋର ଛୁଆର ଚୁନା ନାଇଁ ଛାଡ଼ବାର। ଉଠ ବସ, ଉଠ ବସ, ଉଠ ବସ ହେଇ ଯାଉଛି। କିରୋସିନି ସୁସେଇ ଦେମି ଯେ। ହେଁ? କାଁ ହେଲା ଯେ ବର? କାଁ ହେଲା ଯେ? ତୁଇ ଟଣ୍ଢେଇଟା ରେ ବହୁ। ହଁ, ମୁଇଁ ଟଣ୍ଢେଇ। ବହୁତ ରେ ମୁଇଁ କାହିଁ ଆଉଛେ ରେ, କାହିଁ ଆଉଛେ ରେ, ବେଲବୁଡ଼ାକେ ବଛେ। ବେଲବୁଡ଼ାକେ, ବେଲବୁଡ଼ାକେ, ଧୁଇ କୁଦୁଛେ, ଧୁଇ କୁଦୁଛେ। ଡାଲି ମୁନୁଷକେ କେନ୍ତା କରିଦେଲା ଦେଖ ତ। କାଁ କଲେ ନ? ଚୁହୁଛେ? ହେଁ? ଚୁହୁଛେ? ଯେ ପାଖକେ ଯାଉଛନ୍ କି ସୁତା ଲମଉଛନ୍? ହେଁ, ସୁତା ସୁତି ଲମାଲେ ହେତା। ହଁ। ଇ ବହୁଟରି ପାଖକେ କୁଦୁଛେ। ହେଁ? ଆସି ଯାଇକରି ଭର୍ଚା ଚୁହି ଦେଲାନ ମତେ, ପୁରା ପାଖକେ ଆସି। ଇ ବହୁଟରି ଯଦି ଖଟି ଖୁଟା ଗଲେ, ଇ ଡାକ ବଜା ହେବା କଳାହାଣ୍ଡି ଏରିଆ। ହରେ। ଡାକ ବଜା ହେବୁ। ହରେ ବହୁଟୁରି, ମାନେ ବୋଲନି ନା ଗୋ। 100ଟା ଘଇତା ଗଲେ ବି ଔଷଧି ନାଇଁ। ଶୁଣ ଗୋ, ମା ପର ମାଝି ବୁଧିଆ। ତୁଇ କେନ୍ ଜାନବୁ, ତୁଇ କେନ୍ ଜାନବୁ, ତୁଇ କେନ୍ ଜାନବୁ, ତୁଇ କରବୁ ଗୋ? 100ଟା ଘଇତା ଗଲେ ବି ଔଷଧି ନାଇଁ। କେନ୍ତା କରିଛେ କହ? ହରେ ବହୁଟୁରି, ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛେ। ଆର୍ ସଂସାରକେ ଦେଖିକିରି ଆଜିକାଲି ଚଲୁ। ପଟେ ପଟେ ରଟେ ରଟେ, ପଟେ ପଟେ ରଟେ ରଟେ, ଭୁକେ ମରବୁ, ତା କପଡ଼ା ପେଟ ଦେଇକିରି ଶୋଇବୁ। ମା ଗୋ, ଦେଖିଛୁ, ଦେଖିଛୁ, ମାଇକିନା ଗୁଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆୟତ୍ତ ନାଇଁ ରଖି ପାରୁଥିବୁ। ମାଇକିନା ଜନମ ହେଇକିରି ଲାଭ କାଣା, ଲାଭ କାଣା, ଚାତି କାରେ ମରି। ନିନ୍ଦା ହେବା ଆମର କମିଟି ଆଜ୍ଞାମାନକୁ ବୋଲୁଛେଁ। ସକାଲ ବେଲା ନାମ ଯଜ୍ଞଟେ ହେବାର ଅଛି। ଭଲା ବୁଢ଼ୀ ବୁଢ଼ା କରି ଦୁତିଟା ଆଲା ରେ, ଆର୍ ଆମର କ୍ରିକେଟ ଫିଲ୍ଡ ବୋଲସି, ଯାତ୍ରା ଫିଲ୍ଡ ମଲା ବୋଲବେ। ଆଲୋ ପିରତିକେ ନିନ୍ଦା କରିଛୁ କେନ୍ତା? ହେତି ଲାଗି ତ ତୋର ବହୁକେ ଛୁଆ ପିଲା ନାଇଁ ହେବାର। ହେ ନିନ୍ଦା କରବା ଲାଗି, ନାହେଲେ ଗୁଟେ ବର୍ଷ ଖଟି ଦିନୁ ଦେଖୁନ୍ ଦେଖୁନ୍ ମତେ ଦୁଇଟା ହେଲେ ନା। ଇ ମା ପଟେରିକେ ଛୁଆ ପିଲା ନାଇଁ ହେତେ। ହେତୁର ଲାଗି ତ ଇଟା ଦୁଇଟା ହେଇଗଲା, 3 ନମ୍ବର ଲୋଡ କରିଛେ। ଆଗୋ! ମୋର ମୁଡ ଖାଇବୁ? ହେ କଥା ନାଇଁ କହିବୁ, ଟଣେଇ ରାଖେ। କାଁ ହେଲା ଯେ? ଟଣେଇ ଲାଗି ଯାଏସନ୍। କାଥି ଲାଗି କହୁଛେ ଜାଣିଛୁ? ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ, କହେଲା ରେ ବହୁ। ମୁଇଁ ହେନ୍ତି ବେପାର ନାଇଁ କରେ। ଚଲବା ନାଇଁ, ଚଲବା ନାଇଁ, ଥା ଚୁପ ଥା। ବହୁତ ରେ ଲେମ୍ହଉକେ ବିକୁଛେ, ଇନକେ ସେନକେ ନେବ କାଁ? ଇଟା ତ ବର୍ଷା ଦିନ ନ ଲେମ୍ହଉ ଚଲବା। ଶୁଖୁଆ ବେପାର ଧର ଡେଲି ଡେଲି 300-300, 300-300 ଖଡ଼ା ଖଡ଼ା କର। ନ ପାଇଦେବୁ ନା ଗୋ ଦାଦା। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ। ଏ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ତୁମେ ହୁର୍ଦ କୁଟି ହେଇ ମରବ ମୋର କଥା ନାଇଁ ମାନଲେ। ନା ଗୋ ମରଣ ହରିଆ। ଉଦ୍ଧବ ବର୍ମା ବଲବୁ। ହଁ, ୟୁଟ୍ୟୁବ ଲାଗିଛେ ପରା ଗୋ ଦେଖୁଛୁ। ମୁଗେ ଯେତେ ପତି କଲା ନାରୀ ନାଇଁ ଅସତୀ। ଯେତେ ପତି କଲା ନାରୀ ନାଇଁ ଅସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍। ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଯେତେ ପତି କଲା ନାରୀ ନାଇଁ ଅସତୀ। ଯେତେ ପତି କଲା ନାରୀ ନାଇଁ ଅସତୀ ଲୋ ଶୁନ୍। ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ହେଲା ଗୋ ମା, ତତେ ଚିହ୍ନି ନ, ଗାଧଲା ଘେଟୁ ଝିନଲି ନ, ହେଡୁଆ ଲଗା ଝୁରି, ଆର୍ ଚହଲ ମହଲ ଘୁରି। ଆଇଁ? ହଁ, ମାମୁଁ ଗୋ, ଏଡ଼େ ବଡ଼ ସଂସାର ମଧ୍ୟରେ କେନ୍ତା କେନ୍ତା ଲୁକ୍, କେନ୍ତା କେନ୍ତା କାମ କରଛନ୍, ଅଚିନ୍ତା ରହେବା ଲାଗି, ସୁଖ ଶାନ୍ତିରେ ରହେବା ଲାଗି, ଆର୍ ଇ ମା ପଟେରୀ ମାନକୁ ନାଇଁ ରୁଚଉଛେ। ମାମୁଁ ଗୋ, ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେକେ ବରେ ଗୁଟେ ପତି ଲୋ, ଦିନେକେ ବରେ ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେକେ ବରେ ଗୁଟେ ପତି ଲୋ, ଦିନେକେ ବରେ ଗୁଟେ ପତି। କାବା ହେଇଯାଉଛୁ। ଇତାର ନାମ ନର୍ମଦା ଲୋ, ରାମାୟଣର କଥା। ପୁରାଣ ପୁସ୍ତକ ଟିକେ ପଢ଼ବ ରେ, ବହୁତ ରନ୍ଧା ବଢ଼ା ପଛେ ଛାଡ଼ି ଦେବ। ଏ, କିଏ କହେଲା? ମୁଇଁ ଡେଲି ଗୁରୁବାର କେ ଗୁରୁବାର, ଗୁରୁବାର କେ ଗୁରୁବାର ସାରିକିରି ବସିছি। ପୁରାଣ। ହଏ। କାଁ ପୁରାଣ କି ନନି କହିଦିଅ ତ? ନମସ୍ତେ କମଳା ମାଗ ହରଙ୍କର ଘରୁଣୀ। ବିପତ୍ତି ପଡ଼ିଲେ ମାଗ ଆନି ଦେଉ ପାଣି। ମାଗୋ, ଓ ତୋର ପୁରାଣ କାରେ ମା, ଟୋଚୋ, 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 ଟୋଚୋ ଲାଗୁଛେ। ଏ, ମୋରଟା ଖଚ ଖଚ ଲଗେଇଦେମି, ଜାଣିଛୁ କି? ହେତି ଲାଗି କହୁଛେ ମାମୁଁ ଗୋ, ଇତାର ନାମ ନର୍ମଦା ଲୋ, ରାମାୟଣର କଥା। ଇତାର ନାମ ନର୍ମଦା ଲୋ, ରାମାୟଣର କଥା। ଆର୍ କେତଟା ପତି କରିଥିଲା ଆର୍ ସତୀ ହେଇଥିଲା ଜାନିଛ? କେତଟା କରିଥିଲା? ଗୁଟେ ଯୁଡ଼େ କିଏ କାହାକେ ପଚରଉଛେ? ଆର୍ 100 ପତି କରି ସେ ହେଲା ପତି। 100 ପତି କରି ସେ ହେଲା ସତୀ। ଆର୍ 100 ପତି କରି ସେ ହେଲା ସତୀ ଲୋ ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଯେତେ ପତି କଲା ନାରୀ ନାଇଁ ଅସତୀ। ଯେତେ ପତି କଲା ନାରୀ ନାଇଁ ଅସତୀ ଲୋ ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଏ, ଉପରେ ଗଣ୍ଡା କୁକୁରା ଗଣ୍ଡା ତଲି ପୁରା କେ ଯାଇଛେ। ଏ, ଉପରେ ଗଣ୍ଡା କୁକୁରା ଗଣ୍ଡା ତଲି ପୁରା କେ ଯାଇଛେ। କତେ କେ? କାହେନି କେ ବିଏ ନେ ହେ ମାନେ ନନି ଗୋ। ଆଗୋ ମାନେ। ଝୁରି ଝୁରି କରି ମରତି ରେ ମା। ତତେ ଦେଖିକରି ସତ୍ତା ଗୋ ନିଦ୍ରି। ମାମୁଁ। କାଁ ବଲ 100 ପତି କରିଛନ୍? 100ଟା ଘତା ଗଲେ ବି ଅସତୀ ନାଇଁ। କେନ୍ତା? ହେଲା, ସେ କାରଣଟା କାଣା ଜାନିଛ? ହଁ। ମାମୁଁ, 100ଟା ଘତା କରବୁ ଯେତେ ପାପ ନାଇଁ, ନିଜର ମୁନୁଷକେ ପଦେ ମିଛ୍ କହେବୁ ହେତେ ପାପ, ତାର ଡବଲ ଟ୍ରିପଲ ପାପ। ସେଥିଲାଗି ବେସର ଫୁଟା କଥା ବି ମୋର ଘରେ ତାକେ ଲୁକେନି, ସବ୍ କହେସି। ହେନ୍ତା ହେଲେ ମୁଇଁ ଗଲା 200ଟା ପତି କରମି। ହେଲା, ସତ୍ କରି। ହଁ। ନଅଟା ପତି ପରୀକ୍ଷା ମାରି ତୋର ଘତାକେ କହିପାରବୁ? ହଁ। ମାରିଦେବା। ମଲେ ମରବୁ, ଜୀବନକେ ଲୁଭ୍ ଅଛେ। ସତୀ ହେମି ପରେ। ହଁ, ମରିଯିବୁ, ସତୀ ହେବୁ। ଚାଲ, ଆ, ଆ। ଗୋ, ହେତି ଲାଗି କହୁଛନ୍, ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ମା ଗୋ ମା। ଇ ସତ୍ୟ ଯେ ଭାସାଇଲେ ସେ ସତୀ ବୋଲାଇ। ଇ ସତ୍ୟ ଯେ ଭାସାଇଲେ ସେ ସତୀ ବୋଲାଇ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଉଗ୍ର କଥା ଶୁନି ଛାତି ହେସି କରତି ଲୋ ଶୁନ୍, ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଆସ, ଆସ। ଆମର ମକର ମା ସନ୍ ଗୋ, ହେନ୍ତା ନାଇଁ। ଆସ, ଏ ମା, କଲେ, କଲେ, ଠସକାଇ ଦଉଛେ। ଠସକି ଦେଲେ ଯାଏ ତା। କାଁ ରକମ ହଉଥିସୁ ଗୋ ମା? ମତେ ମା ବୋଲେ, ଦେଖ, ଦେଖ, ମତେ ମା ବୋଲେ, ତାର ଏ, ଚାଲ ଯିମା, ଚାଲ। ନାଇଁ କହିପାରେ। ଆର୍ ଯ କହିଦେବ ସେ ବାବୁ ଘରକୁ, ତୁମର ମାଇ ପରେ ନା ଆସି ପାରନ ଗୋ ବାବୁ, ଆର୍ ତମେ ପରେ ନିଜେ ଯା ବଲବ ଯ। ଏ ମା। ହେତି ଲାଗି କହେସି, ଆଜିକାଲି ଯେକୌଣସି କାମ କରବୁ, ନିରାଶ ନାଇଁ ହେବୁ, ଧୈର୍ଯ୍ୟ ଧରିଥିବୁ। କେନ୍ତା ସେ ମୁହଁ କାନ ଫେସକେ ଦେଇଦେଲୁ? ନାଇଁ ଗଲେ ଯେ କାଁ ହେଲା? ଘରକେ କହି ପଠାଲେ ନା ମାଷ୍ଟର। ଆଜକେ ଆସବେ କି କାଲକା? ଆଜି ଆବେ କହିଦେବ ଯ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲୁଛ। ଆଜ୍ ନାଇଁ ହେଲେ କାଲ୍ ପସ୍ତାବ। ଦୁତି ଢୁଲିଆର କଥା ମନେ ହେତାବ। ଯାଇଥିଲେ ଭଲ ହେଇଥାନ୍ତା। ନାଇଁ ଚଲେ, ଆର୍ ଯ କହିଦେବ ଯ। ଆଏଁ? ହେତା ତ। ଆସ, ଆସ, ଆସ। ଆସ, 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 ଆସ। ଆସ। ଯେ ପିଲାକେ କହିଦେମି? ହଁ, କହିଦେବ। ମାମୁଁ। ଏ, ମୋର୍ ବାବୁ ଝୁମରେ ହେଲେ ନ ଶୋଇବେ। ଚଲ, ଆମେ ଚଲ। ନାଇଁ ପଦକେ ବ୍ରହ୍ମାସରୀ ନାଇଁ। ଆମେ ବୁଝାଲେ ନାଇଁ ବୁଝନ୍। ପାଗଡ଼ି ଦେଖ ତ, ତୋର ଭେନେ କେ ଦେଖଲୁ କାଁ? ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ।